ଜୁହାର, ଜୟ ମା ସମଲେଇ। Welcome to my vlog. ଆଜି ହୋଲି ଏ, ପହେଲା ତ ମୋର୍ ତରଫରୁ ହେପି ହୋଲି। ଆଜି ଆମେ ଖଲିଆପାଲି ହୋଲି ମନେଇ ଯାଉଛୁଁ। ଦେଖମା ଆମର୍ ଭିଡିଓ କେନ୍ତା ହେଲା ଯେ, ଆଗକେ ଆଗକେ ଦେଖୁନ୍ ଆମର୍ ଭିଡିଓ। ଭିଡିଓ ଯଦି ଭଲ୍ ଲାଗ୍ବା, ଲାଇକ୍, ସବସ୍କ୍ରାଇବ୍ କରବା ନାଇଁ ଭୁଲବେ, ଆଉ ସେୟାର ବି କରବା ନାଇଁ ଭୁଲବେ। ଆଗକେ ଦେଖୁନ୍। ଖଲିଆପାଲି ଇଟା ବାହାରି ଯାଇଛୁଁ ଆମେ। ବହୁତ ସୁନ୍ଦର ହେଇଛେ ଭିଡିଓ। ଖଲିଆପାଲି ଆମେ ଯାଉଛୁଁ ଇଟା ହୋଲି ମନେଇ। ଆସୁନ୍ ଦେଖମା ଭିଡିଓ, ଆଗକେ ଆଗକେ ଦେଖୁନ୍, ବହୁତ ସୁନ୍ଦର ହେଇଛେ ଭିଡିଓ। ଇଟା ବାହାରି ଗଲୁ ଆମେ, ଇଟା ବାହାରି ଗଲୁ ଇଟା ଖଲିଆପାଲିକେ। ଇଟା ବାଟେ ଅଛୁଁ ଆମେ। ଦେଖୁନ୍, ବହୁତ ସୁନ୍ଦର ହେଇଛେ। ଆମେ ଯାଉଛୁଁ ଇଟା। ଆରେ, ହେପି ହୋଲି ତ। ହୋଲି। ପାଗଲ ହେ। ଖଲିଆପାଲି ପାଗଲ ଏଇଟା, ଏଇଟା, ଏଇଟା। ପାଗଲ କରବାର ଅଛି। ଇଆଡ଼େ ଦେଖ। ଫୋନ କଲେ ତ କିଏ? ଇଟା ଭାଇ ତୁରାରୁ ଆଇଛେ। ଭୋକେ ଅଛନ୍। କେନ୍ ଟ୍ରେନ ବସିଥିଲା ଯେ ଏତେ ଦିନ ବି ନାଇଁ ପହଞ୍ଚୁଛି, ହେଁ? ହଁ। ଇଟା ତ ଛାଡ଼, ଇଟା ତ ମାଲୁପାଣି ବୋଲେ। ଏତ୍କି ପିଇଛ ଯେ ନିଶା ବି ନାଇଁ ଉତରିବା। ଦେଖ କେନ୍ତା ମୁହଁକେ ଦେଖ। ଦେଖ, ମୁହଁକେ ଦେଖ। ଲାଲ ହେଇଯାଇଛେ। ଲାଲ ହେଇଯାଇଛେ। ଇଟା ମୋର୍ ଭାଇ MLA ଟେ ହେ। Happy Holi, everybody, guys. ଆଉ ଇଟା ଆମର୍ ଭାଇ ସୁରଜ। ଇଟା ସୁରଜ ଅନ୍। ଇଟା ରୟାଲ ଏନଫିଲ୍ଡ ଘିନିଛନ୍, ହେଥିର୍ ପାର୍ଟି ଦଉଛନ୍ ଆଜକା। ତାରିଫ ହେଇଯିବା, ତାରିଫ ହେଇଯିବା। ଭଲ୍ କରି ରାନ୍ଧ, ଭଲ୍ କରି। ପୁରା ପାଗେବାର କଥା ଭଲ୍ କରି। ଶୁଣୁନ୍ ତ, ଆମେ ଏଇଟା ଗୋଟେ ପିକନିକ୍ ଟେ ହେଇଛୁଁ, ହାଲ୍ ସବୁ ପିଲାମାନେ ଯାହା ବି ଅଛନ୍, ମୋର୍ ଭେନେ ଅଛନ୍, ଟିକେ ଟମାଟର ଟିକେ ପକାବେ ହାଦେ ଏଇଥି, ବଢିଆ ହେବା। ଟମାଟର ଖଟା ଟିକେ ଏନ୍ତା ବନବା କି ନି ହାଦେ, ଆଙ୍ଗୁର୍ ଚାଟିକିରି ଆମର୍ ପିଲାମାନେ ସବୁ ଖାଇବେ। ମସଲା ଏକ ନମ୍ବର ପଡ଼ବା, ଖାଲି ଆପଣ ଦେଖୁଥାଉନ୍। ଇଆଡ଼କେ ଦେଖ ରାଉଦା। ବେଶ, ମାର ଖଟା, ଟମାଟର ସବୁ ଅଛି ତ? ଆର ଗୋଟେ ଟମାଟର। ନାଇଁ, ନାଇଁ, ଟମାଟର ଦେଇଦେ। ପିଆଜ କାଟ, ଟମାଟର କାଟ। ଏନ୍ତା ଖଟା ବନବା କି ନି? ଏନ୍ତା ଖଟା ବନବା। ଆମର୍ ଯେତ୍କି ବି ପିଲା ଅଛନ୍, ସବୁ ଆଙ୍ଗୁର୍ ଚାଟି କରି ଖାଇବେ। ଏଇଟା ହଉଛେ ଆମର୍। ମାଂସ ରେଡି ହେଇଗଲା। ଇହାନେ ହେବା ଚାଖନା। ଏ ମୋର୍ ଭାଇକେ ଦେଖି ତ, ଏଇ ରେ ପିଇବା, ଘେସ୍ରିବା ହେଲା। ଏଇଟା ଦେଖି ତ, ଦି ଫଟୋ ହେଇ ଘେସ୍ରିବା କଲେ। ଏଇଟା ଆମର ରାଜୁଦାର ଚିକେନ ବନ୍ଦ କରିଛେ ଏଇଟା। ଚିକେନ ଏଇ ରେସ୍। ଏଇଟା ଧୁମ୍ ଦେଖେ, ଫୁଲ୍ ଏନ୍ଜୟ ହେବା ଏଇଟା, ଯାହା ଲାଗଲା ଏଇଟା। ଏଇ ସବ୍ ମାତାଲ ହେବେ ଏଇଟା, ଯାହା ସବ୍। ଆଉ ତ କିଏ ହୋସ୍ ହୋସ୍ ହେବେ କି ନି ଯେ ଏଇଟା ଯାହା ଦେଖୁଛେ ମାଂସ, ଏଇଟା ଖାଲି ଘିଚା ହେବା ଖାଲି। ନା, ମାନେ ସବୁ ତ ପଲେଇବା, ସବୁ ବାଢ଼ି। ନା କରି ଲେଖିଛୁ, ମୋହନ ଲେଖିଛୁ। ମୋହନ ଲେଖିଛୁ। ଲାଗୁଛି। 100ରେ ଖୁଆ ହଉଛେ। एक पीस मेरे को भी दो। ये लो, काट के खा रहा हूँ मैं। ମୁଇଁ ହଉଛେଁ ସରୋଜ ସାହୁ। ବୁଝଲ କି ନି? ମୁଇଁ ଏକା ଭୁଲ ବି ନି ଯାଏ। ଯେନ୍ତା ହେଲେ ବି ଭୁଲି ଏ ଦିନ ଏକା ମାଂସ, ପନିର, ତାପରେ ଚାଖନା ତ ପନିର ହେଇଥିଲା। ମାଲିକ କପଡ଼ା ଦୁକାନ, ସବ୍ ଯିବ ଘିନି ତାକର ଦୁକାନ କେ। ଓକେ, ଭଲ୍, ବହୁତ ଭଲ୍ କପଡ଼ା ପାଏ। ଆଡ୍ରେସ ଟିକେ କହିଦେ। ଆଡ୍ରେସ ରହ ବୋଲି କହବୁ। ଏ ରାଜା କହେବା। ଇଆଡ଼େ କହେ ମତେ ହସି ନା। ମୋହନ। କୁହ ଟିକେ ସବସ୍କ୍ରାଇବ କର। ଆଡ୍ରେସ। ମୁଇଁ କହେମି, ମୁଇଁ କହେମି। ସବୁ ଭାଇକୁ ହ୍ୟାପି ହୋଲି। ଯେତ୍କି ବି ହେଇଛେ ବହୁତ ବଢ଼ିଆ ହେଇଛେ। ଏନ୍ତା ସବୁଦିନେ ସବୁ ବରଷ ଚାଲୁ, ମୋର୍ ଆଶା ଆର୍ ଭରସା ଅଛି। ସମକୁ ହ୍ୟାପି ହୋଲି। ହ୍ୟାଲୋ, ଯେତ୍କି ବି ମୋର୍ ଭାଇମାନେ ଅଛନ୍, ରାୟୁ ଦା, ମୋହନ ଦା, ସୁରଜ ଦା, ରାୟା ଦା, ବିପିନ ମୋର୍ ଭେନେଇ, ତାପରେ କାର୍ତ୍ତିକ, ଯେତ୍କି ଅଛନ୍ କି ନି, ଯାହା ବି କଲୁ ଆଜକା, ମଜା ପାର୍ଟି କଲୁ, ଚିକେନ ଫେକେନ, ମଞ୍ଚୁରିଆନ ଫଞ୍ଚୁରିଆନ ସବୁ କରିଛୁ ଆଜକା, ମନ କେ ମନ ସବୁ କରି ସାରିଛୁ ଆଜକା। ଲେକିନ୍ ଇହାଦେ ଆମେ ଖାଇବାର୍ ଲାଗି ବସିଛୁ ଇଟା। ଲେକିନ୍ ଆମର୍ ମେନ୍ଟା ଲୋକ୍ ନାଇନ, ଖାଲି କାର୍ତ୍ତିକ ମୋର୍ ଭଞ୍ଜା ନାଇଁ। ଭଞ୍ଜା, ଭଞ୍ଜା। ହଁ, ଯେନ୍ଟା ବି ତ ଗୁଟେ କଥା ହେଇଛି। ଆମେ ସବୁ ପିଲାମାନେ, ଯେତ୍କି ବି ଦୁକାନ ପିଲାମାନେ ସବୁ ଅଛୁଁ, ସଭେ ଅଛୁଁ, ଆମେ ରାନ୍ଧଲୁ ଆଜକା। ମୋର୍ ଭେନେଇ ସବୁ ଖର୍ଚ୍ଚା ବର୍ଚ୍ଚା ଟିକେ ବୁଝଲେ ଅନ୍ କରି। ତାପରେ ଆଉଛନ୍ ଆମର୍ ରାଜା ଭାଇ, ସେମାନେ ବି ଟିକେ ଅଧା ଟିକା ଖର୍ଚ୍ଚା ବର୍ଚ୍ଚା ଦେଲେ। ଆମର୍ ମାଲିକ। ସୁରଜ ମୋର୍ ଭାଇ, ମୋର୍ ମାଲିକ। ଟିକେ ଦେଖ, ରାଜୁଦା। ଦେଖ ଲଗେ। ବାସ୍। ତାପରେ ମୋହନ ଦା ଆମର୍ ଟିକେ ଦେଖ। ବଡ଼ ମାଲିକ। ସେମାନେ ଟିକେ ବଡ଼ ବଡ଼ ଟିକେ ମାଲିକ ହନ୍, ବୁଝଲ କି ନି? ତାପରେ ଆମେ ତାକର ପଛେ ସବୁ ଅଛୁଁ, ଯେନ୍ଟା ଖର୍ଚ୍ଚା ବର୍ଚ୍ଚା ତାମାନେ ବୁଝଲେ, ତାମାନେ ସବୁ ଯେନ୍ଟା କଲେ ବଢ଼ିଆ ହେଇଛେ, ଏକ ନମ୍ବର। ଆଉ ତମର ମାଲିକ? ଆମର୍ ମାଲିକ ଯେ ନାଚି ନାଚି ମାଲିକ। ତମର ମାଲିକ ଯେନ୍ଟା? ହେ, ତୁମେ ନେଲା କଥା କହ। ଆମର୍ ମାଲିକ ଯେ ନାଚି, ଇହାଦେ ଯେନ୍ଟା ବି ଆମର୍ ବଡ଼ ମାଲିକ ଅଛନ୍, ତାର୍ ମାନେ ସେମାନେ ଇହାଦେ ସୁଟିଂ କରୁଛନ୍, ତାର୍ ମାନେ ତାକର ଚେହେରା ଟିକେ ଦେଖି ନାଇଁ ପାର ତମେ ଇହାଦେ। ଦେଖେଇ ଦିଅ। ନାଇଁ, ଦେଖି ନାଇଁ ପାର ଇହାଦେ। ବିଲକୁଲ ଦେଖି ନାଇଁ ପାର। ତାକର ଲାଗି ଯେନ୍ଟା ବି ବ୍ଲଗ୍ଟା ଆମେ, ଭିଡ଼ିଓଟା ଆମେ ବନଉଛୁ ଆମେ ଇହାଦେ, ଖୁସି ମଜାକରେ ବନେଇଛୁ। ଯଦି କିଛି ଭୁଲ ଭୁଟା ହେଇଗଲା, ମାଫ କରବ, କ୍ଷମା କରବ। ନମସ୍କାର। ହ୍ୟାପି ହୋଲି। ହ୍ୟାପି ହୋଲି। ଇଆଡ଼େ, ଇଆଡ଼େ ଦେଖ। ହ୍ୟାପି ହୋଲି। ହେଲା ତ? ଠିକ କରି ତ? ଓକେ, ଓକେ, ବଢ଼ିଆ ହେଇଛେ, ବଢ଼ିଆ ହେଇଛେ। Yeah.